ହେଲ୍ଦି ଆଣ୍ଡ ଟେଷ୍ଟି ଘାଣ୍ଟ ତରକାରୀ, ବାଢ଼ିଦେଲେ ଶାଗ୍। ଆର୍ କେନ୍ତା ବନାମି ଯେ ଦେଖୁନ୍ କହୁଛେଁ ମୁଇଁ। କଢ଼େଇକେ ଇଟା ଗରମ କରିଦେଇଥିଲିନ, ଆର୍ ସୋରଷ ତେଲ୍ ଦେଇ ଦଉଛେଁ। ସୋରଷ ତେଲ୍ରେ ବନାଲେ ବହୁତ ଟେଷ୍ଟି ଲାଗ୍ସି। ଆଉ ତେଲ୍ ଗରମ ହେଇଗଲା ବେଲେ ଅଧା ଚାମଚ ଜିରା ଦେଇଦେଲି, ଆଉ ଗୁଟେ ପିଆଜ ଆଉ ଇଟା କଞ୍ଚା ଲଙ୍କା ନେଇଥିଲି, ବାରିକ୍ ବାରିକ୍ କାଟି କରି ଇଟା ଫ୍ରାଏ କରି ନଉଛେଁ। ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍। ଲାଲ୍ ଲାଲ୍ ହେଇଗଲା ପିଆଜ ବେଲେ ଇଟା ମୁଇଁ ଗୁଟେ ଟମାଟରକେ ଦେଇଦେଲି। ଆଉ ଇଟା ବଟା ମସଲା ଥିଲା, ଅଦା, ଲେସୁନ୍, ଜିରା, ଧନିଆକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି ଆର୍ ଦେଇଦେଲି। ଆଉ ଇଟା ଭଲସେ ମିକ୍ସ କରି ନଉଛେଁ। ହଲ୍ଦି ପାଉଡର ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର, ତାର୍ କଲର୍ ବି ଭଲ୍ ଆଏସି ଆଉ ରାଗ୍ ରାଗ୍ ଟିକେ ବି ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଏଟା ଚିକେନ୍ ପାଉଡର ଥିଲା, ଦେଇଦେଲି। ଏଟାକେ ବି ଭଲସେ ମିକ୍ସ କରି ନଉଛେଁ, ଦେଖୁନ୍। ଆଉ ଏଟା ମସଲା ପେନ୍ ଥିଲା ବେଲେ ବି ଦେଇଦେଲି ମୁଇଁ। ଟିକେ ଶୁଖା ଶୁଖା ଲାଗଲେ ଲଟକି ଯାଏସି ତ ହେଥିର୍ ଲାଗି ମସଲା ପେନ୍କେ ବି ଦେଇଦେଲି ଆର୍ ଭଲସେ ମିକ୍ସ କରି ନଉଛେଁ। ଏଟା 2 ମିନିଟ୍ ଲାଗି ମୁଇଁ କଭର କରି ନଉଛେଁ। ଦେଖୁନ୍, ସିଝବା ମସଲା, ତେଲ୍ ବି ଦେଖୁନ୍ ବାହାରି ଆଏଲାନ। ମସଲା ଏଇଟା ମୋର୍ ରେଡି ହେଇ ଆସ୍ଲାନ, ରେଡି ହେଇଗଲାନ। ଆଉ ଏଇଟା ସବୁ ସବଜି ନେଇଥିଲି, ଧୁଇ ଧୁଆ କରି କାଟି ଦେଇଛେଁ। ପୁଟଲ୍, ବାଇଗନ୍, ଆଲୁ, ମାଖନ୍, କେଲା ଥିଲା। ଦେଖୁନ୍, ଏଇଟା ମୁଇଁ ଦେଇଦେଲି। ଆଉ ଏଇଟା ମିକ୍ସ କରି ନଉଛେଁ ସବକେ ଭଲସେ। ଦେଖୁନ୍, ଏନ୍ତା କରି ବନାବେ, ବହୁତ ଟେଷ୍ଟି ଲାଗ୍ସି ଭାତ୍ ସାଥେ କି ରୁଟି ସାଥେ ଖାଇବାର୍ ଲାଗି। ଦେଖୁନ୍, ଏଇଟା ଭଲସେ ମୁଇଁ ମସଲା ନେ ମିକ୍ସ କରି ନଉଛେଁ। ଆଉ ଏଇଟା ସ୍ୱାଦ ଅନୁସାରେ ଲୁଣ୍ ଦେଇଦେଲି, ଆରୁ ଭଲସେ ମିକ୍ସ କରି ନଉଛେଁ। ଗୁଟେ ଗୁଟେ ଜାଗାରେ ଲାଗିଯାଏସି, ହେଥିର୍ ଲାଗି ମୁଇଁ ଏଇଟା ସବକେ ମିକ୍ସ କରି ଦଉଛେଁ ଭଲସେ। ଆଉ ଏଇଟା ସିଝବା ଲାଗି ମୁଇଁ କଭର କରି ନେଇଛେଁ ଟିକେ 2 ମିନିଟ୍ ଲାଗି। ଦେଖୁନ୍, ଏଇଟା ଟିକେ ଅଧା ସିଝିଗଲା ବେଲେ ଏଇଟା ମୁଇଁ କସ୍ତୁରୀ ମେଥି ଦେଇଦେଲି। କସ୍ତୁରୀ ମେଥି ଦେଲେ ବହୁତ ଟେଷ୍ଟି ଲାଗ୍ସି, ତାର୍ ଗୁଟେ ଅଲଗା ସ୍ୱାଦ ଲାଗ୍ସି। ମୁଇଁ ତ ଭଜାନେ ହଉ କି ତରକାରୀରେ ହଉ, ଚିକେନ୍, ମଟନ୍ ସବୁନି ଦେସି ହେନ୍ତା, ମତେ ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ପାଣି ଟିକେ ଦେଇଦେଲି, ମୁଇଁ ଝୋଲ୍ ବନାବି ତ, ଆପଣମାନେ ଚାହିଁଲେ ପାଣି ଦେଇପାରନ୍, ନେଇ ବି ଦେଇପାରନ୍। ମୁଇଁ ଭାତ୍ ସାଥେ ଖାଇବି, ହେଥିର୍ ଲାଗି ପାଣି ଦେଇଦେଲି। ଝୋଲ୍ ବନାବେ ବେଲେ ବି ହେସି। ଦେଖୁନ୍, ଏଇଟା ରେଡି ହେଇଗଲା ମୋର୍ ଘାଣ୍ଟ ତରକାରୀ। କେତେ ସୁନ୍ଦର ଦେଖାଯାଉଛେ ଯେ। ଏଇଟା ମୁଇଁ ପ୍ଲେଟ୍ ଗୁଟେରେ କାଢ଼ି ନଉଛେଁ ଖାଇବାର୍ ଲାଗି। ଦେଖୁନ୍, ଆର୍ ଯେନ୍ ମାନେ ନା ମୋର୍ ଭିଡ଼ିଓକେ ନୂଆ ଦେଖୁଛନ୍, ପ୍ଲିଜ୍ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆର୍ କମେଣ୍ଟ କରବେ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ। ଆଉ ଏନ୍ତା କରି ପ୍ଲିଜ୍ ଟ୍ରାଏ କରବେ, ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, କେନ୍ତା ସୁନ୍ଦର ଦେଖାଯାଉଛେ ଯେ, କମ୍ ତେଲ୍ କମ୍ ମସଲାରେ କେତେ ସୁନ୍ଦର ଘାଣ୍ଟ ତରକାରୀ ହେଇଛି। ଏନ୍ତା କରି ବନାବେ। ନେକ୍ସଟ ଥରେ ପୁଣି ଦେଖା ହେବ ନୂଆ ଭିଡ଼ିଓରେ। Thank you.